Hello friend, welcome SB Vlog YouTube channel କେ ଆପଣମାନକୁ ସ୍ୱାଗତ କରୁଛେଁ। ମୁଇଁ ସତ୍ୟବାନ ବେହେରା। ଆଜିକା ଆମେ ଆସିଛୁଁ ଫତେଗଡ଼ ରାମ ମନ୍ଦିର, ଯେନ୍ଟା କି 2 ନମ୍ବର ଅଯୋଧ୍ୟା ରୂପେ ସେ ଲୋକର୍ନୁ ପରିଚିତ ଅଛେ। ତ ସେ ମନ୍ଦିର୍କେ ଆଜ୍ ଆମେ ଆଇଛୁଁ। ତ ଆସୁନ୍ ଦେଖମା ମନ୍ଦିର୍ କେନ୍ତା ଅଛେ। ଏଇ 2 ନମ୍ବର ରାମ ମନ୍ଦିର୍, ଯେନ୍ଟା କି 2 ନମ୍ବର ଅଯୋଧ୍ୟା ରୂପେ ପରିଚିତ ହେଇଥିବାର୍, ତାର୍ ଜାଗାଟା ହଉଛେ ଫତେଗଡ଼ ରାମ ମନ୍ଦିର୍, ଭାପୁର, ନୟାଗଡ଼। ତ ଆସୁନ୍ ଦେଖମା ମନ୍ଦିର୍ କେନ୍ତା ଅଛେ ଆଉ କେନ୍ତା କରି ବନା ହେଇଛେ। ବହୁତ ସୁନ୍ଦର ଭାବେ ବନା ହେଇଛେ ଏ ମନ୍ଦିର୍। ତ ଇ ମନ୍ଦିର୍କେ ଦେଖି ଆସୁଛନ୍ ବହୁତ ଦୂର ଦୂରାନ୍ତରୁ ଲୋକମାନେ, ଆରୁ ମନ୍ଦିର୍ ଦେଖିକରି ବହୁତ ଖୁସ୍ ହେଇଯାଉଛନ୍ ଯେ ଆମର୍ ଓଡ଼ିଶାନ ବି ଏନ୍ତା ଗୁଟେ ମନ୍ଦିର୍ ଅଛେ, ଯେନ୍ଟା କି ଅଯୋଧ୍ୟା ସାଙ୍ଗେ ସମାନ ବୋଲି ହିସାବ ଚାଲିଛେ। ଆମର୍ ଓଡ଼ିଶାରେ ଇ ମନ୍ଦିର୍ ଅଛେ ବୋଲି ଲୋକର୍ ବହୁତ ଉସତ୍ ଲାଗୁଛେ ତାକର୍ ମନ୍କେ, ଆରୁ ମନ୍ଦିର୍ର ଭାଉଁରେ ବୁଲି ବୁଲି ଦେଖୁଛନ୍। ତ ଆସୁନ୍ ଦେଖମା ଏ ମନ୍ଦିର୍ର ଭାଉଁରେ ବୁଲିକରି ମନ୍ଦିର୍ କେତେ ବଢ଼ିଆଁ ସେ ବନା ହେଇଛେ। ଇ ମନ୍ଦିର୍ର ଭାଉଁରେ ବୁଲବାର୍କେ ମୁଇଁ ମୋର୍ ପୁତ୍ରାକେ କହେଲି ଯେ ସୁଟିଂ କରବାର୍ ଲାଗି, ଆର୍ ମୁଇଁ ନିଜେ କ୍ୟାମେରାର୍ ସାମ୍ନାକେ ଯାଇକରି କିନ୍ଦ୍ରେଇ କରି ଦେଖୁଛେଁ। ମନ୍ଦିର୍ ବହୁତ ବଢ଼ିଆଁ ହେଇଛେ। ତ ଆସୁନ୍ ଦେଖମା, ମନ୍ଦିର୍ର ଭାଉଁରେ ଆମେ ବୁଲିକରି ଦେଖମା ଇହାଦେ କେତେ ବଢ଼ିଆଁ ହେଇଛେ। ତ ଇଟା ଦେଖୁନ୍, ମନ୍ଦିର୍ର ପଛ ଫାଲେ ଯେନ୍ଟା ଦେଖଲେ ସାମ୍ନା ଦିଶୁଛେ, ଆମର୍ ଗାଡ଼ି ପାର୍କିଂ ଯେନ୍ ଆଡ଼େ ହଉଛେ, ସିଆଡ଼ୁ ଦେଖମା ବେଲେ ମନ୍ଦିର୍ର ସାମ୍ନା ଫାଲେ, କିନ୍ତୁ ଇଟା ହଉଛେ ମନ୍ଦିର୍ର ପଛ ଫାଲେ। ସାମ୍ନା ଫାଲରୁ ପାର୍କିଂ ସୁବିଧା ନାଇଁନ, ଆଉ ପଛ ଫାଲରୁ ଇନୁ ପାର୍କିଂ ସୁବିଧା ବି ଅଛେ, ଆଉ ପିକନିକ୍ କରବାର୍ ଲାଗି ଜାଗା ବି ଅଛେ, ଯେନ୍ଥିର୍ ଲାଗି ବହୁତ ଭିଡ଼ ହଉଛନ୍। ପିକନିକ୍ ଲାଗି ବି ବହୁତ ଭିଡ଼ ହଉଛନ୍, ମନ୍ଦିର୍ ଲାଗି ବି ବହୁତ ଭିଡ଼ ହଉଛନ୍। ତ ଆସୁନ୍ ଦେଖମା। ଯେଟା ମୋର୍ କ୍ୟାମେରା ସାମ୍ନାରେ ଯାଉଛେ, ସେଟା ମୋର୍ ପୁତ୍ରା, ଯେ ସୁଟିଂ କରୁଥିଲା ଆର୍ ମୁଇଁ ସାମ୍ନାରେ ଚାଲୁଥିଲି। ତ ତାହାକେ ମୁଇଁ ସାମ୍ନାକେ ଆସବାର୍ ଲାଗି କହେଲି, ଆର୍ ମୁଇଁ ନିଜେ କ୍ୟାମେରାକେ ଧରିକରି ମନ୍ଦିର୍ ଆଡ଼କେ ଦେଖାଲି। ତ ଦେଖୁନ୍, କେତେ ବଢ଼ିଆଁ ଗଛ୍ ଖୁଣ୍ଟ୍ ମାନେ ଲାଗିଛେ, ଆଉ ଗଛ୍ ମାନେ କେତେ ପସନ୍ଦ ଦିଶଛେ, ଯେନ୍ଟା କି ଲୋକ୍ ଦେଖଲା ଲୋକ୍ ମାନେ କିନ୍ଦ୍ରି କିନ୍ଦ୍ରି ଦେଖୁଛନ୍, କେତେ ବଢ଼ିଆଁ ହେଇଛେ। ଦେଖୁନ୍, ଇଟା ହଉଛେ ଇନୁ ଯେନ୍ଟା କି ଆମର୍ ରୋଷେଇ ଶାଲ୍, ଯେନ୍ଠାନେ ଭୋଗ୍ ତିଆରି ହେସି। ଏଇ ଜାଗା ବି କେତେ ବଢ଼ିଆଁ ହେଇଛେ। ଆଉ ଇ ଯେନ୍ ଜାଗାଟା ଦିଶୁଛେ, ଇ ଜାଗାରେ ତାକର୍ ଅଛେ ମକୁଣ୍ଡ, ଆଲତି ଇତ୍ୟାଦି ସବୁ ଜିନିଷ୍ ମାନେ ଅଛେ ଇ ଜାଗାରେ। ତ ଇଟା ଆମର୍ ସବୁ ଷ୍ଟାଫ୍ ମାନେ ଯେନ୍ ମାନେ ଆମେ ଆସିଛୁଁ ଇଟା ସାଙ୍ଗେ କରି। ତ ଇହାଦେ ଦେଖମା ଆମେ କେନ୍ତା କରି ମନ୍ଦିର୍ ନୁ ଆମେ ତଲକେ ଉତରୁଛୁଁ, ଆଉ କେନ୍ତା ଘାଟି ଅଛେ ଏଇ ଜାଗାରେ। ଇଟା ହଉଛେ ବହୁତ ବଡ଼ ଘାଟି ଅଛେ, ଯେନ୍ ଘାଟି ଚଘି କରି ଯିବାର୍କେ ପଡ଼୍ସି ମନ୍ଦିର୍ ଉପରକେ। ତ ମୁଇଁ ଗଲା ବେଲେ ତ ସୁଟିଂ ନାଇଁ କରି, ଆଇଲା ବେଲେ ସୁଟିଂ କରି କରି ଦେଖଉଛେଁ ଘାଟି କେତେ ଖତରନାକ୍ ଅଛେ। ହେଲେ ରାମ ମହାପୁରୁ କୃପାନୁ କାହାରିର୍ କେବେ କିଛି ଅସୁବିଧା ନାଇଁ ହେବାର୍। ଏତ୍କି ଅସହଜିଆ ଜାଗାରେ ବି ଲୋକ୍ ଯାଇ ଆସି ପାରୁଛନ୍। ଇ ଭିଡିଓ ଯାହାକେ ପସନ୍ଦ ଲାଗିଥିବା, କମେଣ୍ଟ ମାଧ୍ୟମରେ ତାକର୍ ମତାମତ ଦେବେ। ଆଉ ଯଦି ଭଲ୍ ଲାଗଲା ତ ନିଶ୍ଚିତ ଭାବେ ଜୟ ଶ୍ରୀରାମ ଲେଖ୍ବେ କମେଣ୍ଟରେ। ମୁଇଁ ଭାବୁଛେଁ ଆପଣମାନଙ୍କୁ ଇ ଭିଡିଓ ନିଶ୍ଚୟ ଭଲ୍ ଲାଗିଥିବା, ତ ଜୟ ଶ୍ରୀରାମ ଲେଖିକରି ଆପଣଙ୍କର ମତାମତ ନିଶ୍ଚିତ ଭାବେ ଦେବେ, ଇଟା ମୋର୍ ଆଶା ଏ। ଜୟ ଶ୍ରୀରାମ, ଜୟ ଶ୍ରୀରାମ, ଜୟ ଶ୍ରୀରାମ।